ଜୁହାର, ଜୟ ମା ସମଲେଇ। ଆଉ ସଭେ କେନ୍ତା ଅଛ? ମୋର୍ ଭିଡିଓ ଯଦି ଭଲ୍ ଲାଗଲା, ଲାଇକ୍, କମେଣ୍ଟ ଆଣ୍ଡ ସେୟାର କରିଦେବ। ହଁ, ଭିଡିଓକେ ସ୍କିପ୍ ନି କର, କଣ୍ଟିନ୍ୟୁ। ଚାଲ ଦେଖମା ଆମେ ଆଜି କାଣା କରୁଛୁଁ ଯେ। ଆଉ ଖସରା ହୋ, ଭିଉ ଦେଖୁଛେଁ। କେନ୍ତା ରେଶମୀଟା। ଉପରୁ ଟିକେ ଦେ, ଟିକେ ଉପରୁ ଦିଅ। ହଁ। ଉପରୁ ଛାଡ଼। ହଁ। ହଁ। କାଟିକରି ଖା। ହଁ। ତାପରେ ଲେମ୍ବୁ, ଲେମ୍ବୁ। ହଁ, ଚାଲ, କିନ୍ଦ୍ରି କରି ଚାଲ। ନିଜକେ ଦେଖୁଛେ ଖାଇବା କାଜେ। ହଁ। ଛାଡ଼ ଆଣିଛି। ଉପରୁ, ଉପରୁ, ଉପରୁ। ଦେଖ ହୋ। ଦେଖି ଦେଖ, ଚେକ୍ କରି ଦେଖ। ବାସ୍, ସବୁ ଦେଖ। ବେଟ, ବେଟ। ତାହେଲେ ତୁମେ ବେଟ। ବସ୍, ବସ୍। ବସ୍, ବସ୍। ଦେଖ। ତମେ ନାଇଁ କେଁ? आज तो पार्टी होगा। आज तो पार्टी होगा। ରଡ଼ି କରିଦିଅ। आज तो पार्टी होगा। କେନ୍ତା ଖଉଛନ୍ ଦେଖ ବୋଲି। ଭଲ୍ ଲାଗୁଛେ। ଭଲ୍ ଲାଗୁଛେ। ମୋର୍ ପ୍ରିୟଙ୍କା କୁଇନ୍। ମୁଇଁ ଅଭି କୁଇନ୍। କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ବହୁତ ଭଲ୍। ବହୁତ ଭଲ୍। ତମକୁ କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଏ ମିର୍ଚା ଦେଖ। ଏକ ନମ୍ବର ଲାଗୁଛେ। ସରି ଗଲାନ ଏଇଟା, ଲାଷ୍ଟଟା ଦେଖ। ଏଇଟା ପୁରା ସବକର୍ ଲାଷ୍ଟ ଆଏ। ଦେଖ, ଦେଖ, କେନ୍ତା ହଉଛେ, ମାନେ ମାର୍ ଲାଗି ଯାଇଛନ୍ ଖାଇବାର୍ ଲାଗି। ହଁ? ଏ ତଲେ ବି ଚାଟି ଦେବାର ବେଲ୍ ନାଇନ। ବିନା ପଇସା ବାଲା। ତଲେ ବି ଚାଟି ଦେବାର ବେଲ୍ ନାଇନ ଏଟା। ଚାଲ, ହେଲା? ଖା। ଦେଖ, ଦେଖ, ଏଇଟା ଆମେ ସବୁ ଖାଇ ସାରିଲୁ ନା। ଖାଇ ସାରିଲା କିନା ସବେ ପଲଉଛନ୍, ହେଲା, ଯାର୍ ବାଟେ ସେ। କାଲି ଗୁଟେ ରାସେ ପୁରା ରହିଯାଇଛେ, ଦେଖ, ଆର୍ ଖାଇମି, ତଲଟା ଚାଟି ବି ଦଉଛେ, ୟାର୍ କେତେ ବି ଭୁକେ ତ। ୟାର୍ ଦୁଇ ହାତର ମାର୍ କେତେ ଛନ। ମୋର୍ ଇନଷ୍ଟାଗ୍ରାମ ଆଇଡି ହଉଛେ ଓମ୍ ବ୍ଲଗର ବୟ ଓମକାର। ଯାଇକରି ଫଲୋ କର। Thank you, ଧନ୍ୟବାଦ। Thank you. Priyanka queen. ହଁ। ଇନଷ୍ଟାଗ୍ରାମରେ ଫଲୋ କର। ଜଲଦି ଜଲଦି ଫଲୋ କର। ଏ ଦେଖ, ଏଇ ମାନେ ପୁରା ଖାଇକରି ଏନ୍ତା ଅବସ୍ଥା କରିଦେଇଛନ୍ ୟାର୍, ମତେ ଏକା ଝାଡୁ ମାରବାକେ ପଡ଼ବା। ଦେଖ, ଏଟା ଖାଇ ଖୁଆ କରି ଫିକି ଫୁକା, ଏଟା ମତେ ଏକା ଫିକବାକେ ପଡ଼ବା। ସରିଲା, ଫେର୍ ଭେଟ୍ ପଡ଼ମା ଆର୍ ଗୁଟେ ଭିଡିଓରେ। ଦେଖ ୟାର୍, ଖାଇକି କେତେ କାଟା ଲଲେଇଛେ ୟାର୍। ଭିଡିଓ ବନ୍ଦ କର। ଚାଟି ଦଉଛେ, ଫେର୍ ଚାଟି ଦଉଛେ, ଦେଖ। ଦେଖ, ଏନ୍ତା ଅବସ୍ଥା ହେଇଯାଇଛେ, ଖାଇ ଖୁଆ ସାରିଲା ପରେ ଏଟା ମତେ ଝାଡୁ ମାରବାକେ ପଡ଼ବା। ମୁଇଁ ହାତ କରିବି 50 ଜଣ।